ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାତି ଆଇଛେ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ବିଶ୍ଳେଷଣ ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର, ସେ ସବୁ ସୂଚନା ଆଉ ସେ ସବୁ ବିଶ୍ଳେଷଣ ନେଇକରି ଆଏସି, ଯେନ୍ ସବୁ ଜିନିଷ୍ ଆପଣମାନେ ଦୁସରା ନ୍ୟୁଜ୍ ଚ୍ୟାନେଲ୍ ହଉ କି ଖବର କାଗଜ ହଉ, ସେନେ ପାଇ ନି ପାରନ୍। ମୁଖ୍ୟ ଧାରାର ମିଡ଼ିଆନୁ ସେଟା ବଞ୍ଚିତ ହେଇଯାଇସି କୌଣସି ନା କୌଣସି କାରଣନୁ। ସେ ସବୁ ଜିନିଷ୍ ମୁଇଁ ନେଇକରି ଆଏସି। ଆଉ ଆଏଜ୍ ହେନ୍ତା ଫେର୍ ଆମେ କିଛି ବିଷୟବସ୍ତୁ ଉପରେ ରେଖାପାତ କର୍ମା। ଦର୍ଶକ ବନ୍ଧୁ, ନିହାତି ଭାବରେ ଆପଣ ଜାନୁଛନ୍ ଯେ ମାନେ ଏଖେନ୍ ନୂଆ ସରକାର ଗଠନ ହେଇଛେ, ଉଭୟ କେନ୍ଦ୍ରରେ ବି ଆଉ ଏଖେନ୍ ଆମର ରାଜ୍ୟରେ ବି। ଆଉ ବହୁତ ଦିନ ବାଦ ରାଜ୍ୟରେ ଆମର ସତ୍ତା ପରିବର୍ତ୍ତନ ହେଇଛେ। ନିଶ୍ଚିତ ଭାବରେ ଇତାର ବିଷୟରେ ମୁଇଁ ଆଗରୁ ବି କହିଛେଁ ଆଉ ଏକେନ୍ ବି କହୁଛେଁ। ଦର୍ଶକ ବନ୍ଧୁ, ଏଖେନ୍ ଯେନ୍ତା ମୋହନ ଚରଣ ମାଝୀଙ୍କ ନେତୃତ୍ୱରେ ଯେ ଏଖେନ୍ ବିଜେପି ସରକାର ଗଠନ ହେଇଛେ ଫୁଲ୍ ମେଜରିଟିରେ, ବେଲେ ଏଖେନ୍ ଦେଖିକା ଯେ ବାକି ରହେବା ଯେ କେନ୍ତା ଏଖେନ୍ କାମ ହଉଛେ କହିକିରି। କାଏଁଯେ କି ବିଗତ 24 ବରଷ ଆପଣଙ୍କର ବିଜେଡ଼ିର ସରକାର ଥିଲା, ନବୀନ ପଟ୍ଟନାୟକଙ୍କର ନେତୃତ୍ୱରେ ସରକାର ଥିଲା, ଏଖେନ୍ ମୋହନ ଚରଣ ମାଝୀଙ୍କର ନେତୃତ୍ୱରେ ବିଜେପି ସରକାର ଅଛେ। ଏଖେନ୍ ଯେନ୍ତା କି ଆମେ କିଛି ଦିନ ଆଗରୁ ଆସୁଥିଲୁ ବେଲେ ଯେନ୍ତା ଖବର ମିଲଲା, ଦିନେ ଏଖେନ୍ କାଏଲ୍ 2 ଦିନ ହେଲା ସରକାର ଶପଥ ନେଇଛନ୍, ଆଉ ଲୋକମାନେ ଏଖେନ୍ କହୁଛନ୍ ଯେ ନିହାତି ଭାବରେ ପରିବା ଆଉ ଫଲର ଦରଦାମ ବୃଦ୍ଧି ହେଇଯାଇଛେ କହିକିରି। ସେଟା ନିଶ୍ଚିତ ଭାବରେ ଟିକେ ଦୁଃଖର କଥା ଏ ଆଉ ସତ୍ ବି କଥା ଏ ଯେ ଏଖେନ୍ ଦରଦାମ ବୃଦ୍ଧି ହେଇଯାଇଛେ କହିକିରି। ବେଲେ ଇନେ ଗୁଟେ ପ୍ରଶ୍ନ ହେଲା, ଯେନ୍ତା କି ଆଗରୁ ପେଟ୍ରୋଲ ଦର ଆଉ ବିଭିନ୍ନ ଦର ବୃଦ୍ଧି ପାଇଯାଇଛେ, ଗ୍ୟାସ୍ କହୁଁ, ଯେନ୍ତା କି ଆଗରୁ 1450 ଥିଲା, ଏଖେନ୍, ସରି, 450 ଥିଲା, ଏଖେନ୍ ଆପଣଙ୍କର 1100 ପ୍ରାୟ ହେଇଗଲାନ। ହେନ୍ତା ଆପଣଙ୍କର ବିଜୁଳି ବିଲ୍ କହୁଁ, ବିଭିନ୍ନ ଜିନିଷ୍ର ଦରଦାମ ବୃଦ୍ଧି ହେଇଛେ। ଆଉ ଏଖେନ୍ ରାଜ୍ୟରେ ଯେତେବେଲେ ନୂଆ ସରକାର ଗଠନ ହେଲା, ଆପଣ ଦେଖୁଛନ୍ ଯେ ପନିପରିବା ଆଉ ଫଲର ରେଟ୍ ବି ବଢ଼ି ଯାଇଛେ କହିକିରି। ଦର୍ଶକ ବନ୍ଧୁ, ନିହାତି ଭାବରେ ଇଟା ବହୁତ ଦୁଃଖର ବିଷୟ। ଆଉ ସାଧାରଣ ଲୋକ୍, ଗରିବ ଲୋକ୍ ଚଲବା କେନ୍ତା? ଏନ୍ତା ତ ଆପଣ ଜାନୁଛନ୍ ଯେ ଆମର ଓଡ଼ିଶାରେ କାଣା, ଆମର ଯଦି ପୁରା ଦେଶର କଥା ଆମେ କହେମା, 80 କୋଟି, ମାନେ ପ୍ରାୟ ଅଧା ଲୋକ୍ ଆମର ଭାରତର ମାନେ ସରକାରୀ ରାସନ ଉପରେ ନିର୍ଭରଶୀଳ। ଇଟା ମୁଇଁ ଆପଣକେ ବହୁତ ଥର କହିଛେଁ ଆଉ ଏଖେନ୍ ବି ନିହାତି ଭାବରେ କହୁଛେଁ। ଦର୍ଶକ ବନ୍ଧୁ, ଭାବୁନ୍, ଏଖେନ୍ ଯଦି ଯେନ୍ତା ଦେଶରେ ହୁ ହୁ ହେଇକିରି ଦରଦାମ ବୃଦ୍ଧି ହେଇଛେ, ଏଖେନ୍ ଆମର ରାଜ୍ୟରେ ବି ଯଦି ଦରଦାମ ବୃଦ୍ଧି ହେବା, ନିହାତି ଭାବରେ ମାନେ ଇଟା ଦୁଃଖର ବିଷୟ। ଏଖେନ୍ ଯେନ୍ତା ସରକାର ପଲିସି ଡିସିଜନ୍ ନେବାର ଆରମ୍ଭ କରିଦେଇଛନ୍, ଆପଣ ଦେଖୁଥିବେ ଯେ ସରକାର ଏଖେନ୍ କହେଲେ ଯେ 5Tର ଯେତ୍କି ବୋର୍ଡ ଫୋର୍ଡ ଅଛେ ଆଉ 5Tକେ ତାର ଉଠେଇ ଦିଅ, 5Tକେ ଡିଜଲଭ୍ କରି ଦିଆଗଲା। ନିଶ୍ଚିତ ଭାବରେ ଏଖେନ୍ ସରକାର ବିଭିନ୍ନ ନୂଆ ପଲିସି ସବୁ କରବେ କହିକିରି ଆଶା ଅଛେ, ଆଉ ଭଲ୍ ମାନେ ଜନହିତରେ ପଲିସି ହେବା କହିକିରି ଆଶା ଅଛେ। ଆମେ ଆକଳନ କର୍ମା ସରକାରକେ ନିଶ୍ଚିତ ଭାବରେ, ଯେହେତୁ ଇଟା ସାଧାରଣ ଲୋକର ଗୁଟେ ଅଭିଯୋଗ ଥିଲା ସରକାର ପ୍ରତି, ହେଥିଲାଗି ମୁଇଁ ଆପଣଙ୍କର ସାମ୍ନାରେ ସେଟା ରଖିଦେଲି। ହୁଏତ ଇ କଥାଟା କୌଣସି ପେପରରେ ଆପଣ ପାଇ ନି ପାରନ୍, କୌଣସି ନ୍ୟୁଜ୍ ଚ୍ୟାନେଲରେ ଆପଣ ପାଇ ନି ପାରନ୍ ଇ ଦରଦାମ ବୃଦ୍ଧି ବିଷୟରେ, କାଏଁଯେ କି ଦରଦାମ ବୃଦ୍ଧିକେ ସବୁବେଲେ ସାଧାରଣ ଲୋକର ମାନସ ପଟଲନୁ ଦୂରେ ରଖାଯାଇଛେ। ଦର୍ଶକ ବନ୍ଧୁ, ବହୁତ ଦୁଃଖର କଥା ଏ, ସାଧାରଣ ଲୋକ୍ ନେ ସତ୍ କଥା ପହୁଞ୍ଚବାରଟା ଆଜି ଡେଟ୍ ଥି ବହୁତ ବଡ଼ ମାନେ ମୁସ୍କିଲ କଥା ଏ ଆଉ କାଠିକର ପାଠ ଏ। ଦର୍ଶକ ବନ୍ଧୁ, ଦେଖୁନ୍, ଏଖେନ୍ ନୂଆ ସରକାର ଗଠନ ହେଇଛେ। ଏଖେନ୍ ଯେନ୍ତା କି କିଛି ଦିନ ଆଗରୁ ପେପରରେ ବି ଆପଣମାନେ ବାହାରିଥିଲା, ପଢ଼ିଥିବେ ଯେ ଯେନ୍ ସରକାରୀ ଅଧିକାରୀ ମାନେ ନିଜର ପୋଜିସନରେ, ନିଜର ପଦରେ ମାନେ ବରଷ ବରଷ, 10 ବରଷ, 15 ବରଷ ହେଲାନ ବସିକିରି ରହିଯାଇଛନ୍, ଗୁଟେ ଅଫିସ ଛାଡ଼ବାର୍ ନି, ସେମାନେ କେନ୍ତା ଆଗାମୀ ଦିନ ଥି ତାଙ୍କର ବଦଲି ହେବା କି ହେନ୍ତା ଫେର୍ ଓଡ଼ିଶାରେ ଅଫିସର ରାଜ ଚାଲୁ ରହେବା? ତାରପରେ ଆମର ଯଦି ସୁନ୍ଦରଗଡ଼ ପରିପ୍ରେକ୍ଷୀରେ ବି ଦେଖାଯାଏ, ଇନେ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟରରେ ବି ଅନେକ ଅମଲାତନ୍ତ୍ର ଅଛନ୍, ଯେନ୍ ମାନେ କି ସରକାରୀ ମାନେ ପଦ ପଦବୀକେ ମାଡ଼ି ବସିଛନ୍। ଆଉ ସେମାନେ ଏନ୍ତା ଲୋକ୍ ଆନ୍, ଏତେ ପ୍ରଭାବଶାଳୀ ଲୋକ୍ ଆନ୍ ଡିଷ୍ଟ୍ରିକ୍ଟ ଲେବୁଲ୍ ଥି, ଯେ ସେ ତାଙ୍କର ହେଡ଼କ୍ୱାର୍ଟର ବାହାରକେ ଆଜ୍ ତକ୍ ବଦଲି ନି ହୁଏ। ଭାବୁନ୍, ସୁନ୍ଦରଗଡ଼ ହେଡ଼କ୍ୱାର୍ଟର କହୁନ୍ ୟା ପୌରାଞ୍ଚଳ କହୁନ୍, ଇ ଭିତରୁ ଅଫିସ ନୁ ଅଫିସ ସେମାନେ ଡେଗି ଦଉଛନ୍, କିନ୍ତୁ ଦୁସରା ସବ୍ ଡିଭିଜନକେ ସେମାନେ ଯିବାର୍ ନି। ଭାବୁନ୍, କେନ୍ ପ୍ରକାରେ ମାନେ ଚାଲିଛେ ମାନେ ସରକାରୀ ଅଫିସର ମାନଙ୍କର ରାଜ। ବେଲେ ଆମେ କାଣା ଭାବମା ଯେ ଆଗାମୀ ଦିନ ଥି ଇ ଅଫିସର ମାନଙ୍କର ରାଜ ସରବା କାଁ? କି ଏନ୍ତା ଯେନ୍ ଅଫିସର ରାଜ ଚାଲି ଆସୁଥିଲା ବିଗତ ମାନେ ସରକାରରେ, ଏଖେନ୍ ଇ ନୂଆ ସରକାର ବିଜେପି ସରକାରରେ ବି ଏନ୍ତା ଅଫିସର ରାଜ ଚାଲବା କାଁ? ଆମର ଜିଲ୍ଲାର କଥା ଯଦି କହମା, ଜିଲ୍ଲା ସଦର ମହକୁମା ଥି ଯାହାର ବରଷ ବରଷ ହେଇଗଲାନ ବଦଲି ନି ହୁଏ, ସେ ଅଧିକାରୀ ମାନଙ୍କର ସେ କ୍ଲାର୍କମାନକର୍ ବାହାରେ ବଦଲି ହେବା କାଏଁ, ଦୁସରା ସବ୍ ଡିଭିଜନକେ ବଦଲି ହେବା କାଏଁ? ଯେନ୍ ମାନେ ଗୁଟେ ଅଫିସ୍ ଥି ବସି ଯାଇଛନ୍, ମନୋପୋଲି କରୁଛନ୍, ସେମାନେ ଠିକା ବି କରୁଛନ୍, ସେମାନେ ଜମିନ୍ କାରବାର ବି କରୁଛନ୍, ଯେନ୍ଟା କି ସୂଚନା ମିଲଛେ ଦର୍ଶକ ବନ୍ଧୁ। କିନ୍ତୁ ଦେଖୁନ୍, ଆଗାମୀ ଦିନ ଥି ଆମେ ଚାହେମା ଯେ ସେ ପ୍ରକାର ଦୁର୍ନୀତି ନି ହଉ କହିକିରି, ସେ ପ୍ରକାର ମନୋପୋଲି ସେଟା ନି ହଉ କହିକିରି, ଯେନ୍ଟା କି ଆପଣମାନେ ଗତ ସରକାରରେ ଦେଖିଛନ୍ ଯେ ଅଫିସର ରାଜ ଚାଲୁଥିଲା କହିକିରି। ଦର୍ଶକ ବନ୍ଧୁ, କଥା ଅନେକ ଅଛେ ଯେନ୍ଟା କି ସାଧାରଣ ଲୋକ୍ ସହ ଜଡ଼ିତ ଆଏ। ନିହାତି ଭାବରେ ଆମେ ଚାହେମା ଯେ ଆଗାମୀ ଦିନ ଥି ପରିବର୍ତ୍ତନ ହଉ କହିକିରି। ଛୋଟ ନୁ ଛୋଟ କଥା ହଉ କି ବଡ଼ ନୁ ବଡ଼ କଥା ହଉ, ଯଦି ସେ କଥାରେ କିଛି ସତ୍ୟତା ଅଛେ, ନିଶ୍ଚିତ ଭାବରେ ଆପଣମାନେ ଜାନବାର କଥା। ସେଟା ଆପଣଙ୍କର ଦରଦାମ ବୃଦ୍ଧି କଥା ହଉ, ପେଟ୍ରୋଲ ଦର ବୃଦ୍ଧି କଥା ହଉ, ଆପଣଙ୍କର ଗ୍ୟାସ୍ ଦର ବୃଦ୍ଧି କଥା ହଉ, ସବୁଥିର୍ ସାମଞ୍ଜସ୍ୟ, ସବୁଥିରେ ମାନେ ସମ୍ପୃକ୍ତି ସାଧାରଣ ଲୋକର ଜୀବନ ଯାପନ ଶୈଳୀ ଉପରେ ନିହାତି ଭାବରେ ରହିଛେ। ଆପଣ ଦେଖୁନ୍, ଯେନ୍ତା ମୁଇଁ କହେଲି, ଆଉଟସୋର୍ସିଂ କମ୍ପାନୀ ମାନେ DMF fund ନୁ ଅନେକ ପଇସା ନେଇକିରି ବାହାରିଆ ଲୋକମାନକେ ରୋଜଗାର ଯୋଗେଇଛନ୍। ଆମର୍ ଇନର୍ ଲୋକ୍ ହୁଏତ ସେଥି କିଛି ମାତ୍ରାରେ ରୋଜଗାର ହେଇଛନ୍, ରୋଜଗାରକ୍ଷମ ହେଇଛନ୍, କିନ୍ତୁ ଆଗାମୀ ଦିନ ଥି ଅଧିକ ନୁ ଅଧିକ ଲୋକ୍ ସେ DMF fund ହଉ କି ଆଉଟସୋର୍ସିଂ, ଯେନ୍ଟା କି ସୁନ୍ଦରଗଡ଼େ ସେମାନେ କାମ କରୁଛନ୍, ବାହାର ଜିଲ୍ଲାର ପିଲା, ବାହାର ରାଜ୍ୟର ପିଲା, ଇନର୍ ପିଲାମାନକେ ଅଗ୍ରାଧିକାର ଦିଆଯିବା କାଏଁ? ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଦେଖି ପଡ଼ବା ଯେ ଆଗାମୀ ଦିନ ଥି ଇ ସରକାର କାଣା ପଦକ୍ଷେପ ଗ୍ରହଣ କରୁଛନ୍ କି ଖାଲି ଏନ୍ତା ବୋର୍ଡ ଫୋର୍ଡ ଚେଞ୍ଜ କରୁଛନ୍, ଯେନ୍ଟା କି 5Tର ବୋର୍ଡ ଚେଞ୍ଜ ହେବା, 5T ଯେନ୍ ସ୍କିମ୍ ଥିଲା ସେଟାକେ ବନ୍ଦ ହେବା, ଯେନ୍ତା ବନ୍ଦ କରିଦେଲେ, ହେନ୍ତା ଆମେ ନି କହେବାର୍ ଯେ ପଲିସି ଚେଞ୍ଜ ନି କରୁ, ନୂଆ ସରକାର ଆସଲା କହିକିରି। କରୁ, ତାର୍ ମନ୍ ଯେନ୍ଟା ଲାଗୁଛେ। କିନ୍ତୁ ଗତ ସରକାର ଯେନ୍ତା ଚକାଚକ୍ କରିଦେଲେ ସ୍କୁଲ ଗୁରାକେ, ହେଇ ହିସାବରେ ମାନେ ଆମେ ଚାହୁଁଛୁଁ ଯେ ଗୁଟେ ସରକାର ଯଦି ବିଲ୍ଡିଂ ଚକାଚକ୍ କରିଦେଲା, ହେଲେ ଶିକ୍ଷାନୁଷ୍ଠାନ ମାନକେ ସେହି ହିସାବରେ ଶିକ୍ଷା ଗ୍ରହଣ ବି କରାଯାଉ, ସେହି ସ୍ତରର ପଢ଼ା ହଉ, ଯେନ୍ଟା କି ପ୍ରାଇଭେଟ ସ୍କୁଲ ଗୁରାଥି ପଢ଼ା ହଉଛେ। ଆମର୍ ସରକାରୀ ବିଦ୍ୟାଳୟ ମାନକେ ବି ସେ ପ୍ରକାର ଯଦି ପଢ଼ାପୁଢ଼ି ଆରମ୍ଭ ହେବା, ହେଲେ ନିଶ୍ଚିତ ଭାବରେ ଆମେ ଜାନିକେ ମାନେ ଚାହେମା ଯେ ସରକାର କେନ୍ତା କାମ କରୁଛେ। ଆଉ ନିଶ୍ଚିତ ଭାବରେ ସରକାର ଯେନ୍ ଯଦି ଭଲ୍ କାମ କରବା, ଆମର୍ ସରକାରୀ ସ୍କୁଲ ଗୁଡ଼ାନୁ ଯଦି ଭଲ୍ ପିଲା ବାହାରବେ, ଭଲ୍ ମାର୍କ ନେଇକରି ବାହାରବେ, ଆଗାମୀ ଦିନ ଥି ସେମାନେ ସମାଜରେ ନିଜର ଅବଦାନ ବି ଦେବେ ଦର୍ଶକ ବନ୍ଧୁ। ଆଉ ଆପଣ ଜାନୁଛନ୍, ପ୍ରାଇଭେଟ ସ୍କୁଲରେ, ପ୍ରାଇଭେଟ ଶିକ୍ଷାନୁଷ୍ଠାନରେ ଆପଣମାନେ ଜାନୁଛନ୍ ଯେ ମାନେ ବ୍ୟୟବହୁଳ ମାନେ ସଂସାର ଏ, ସେନେ ପଇସା ନି ହେଲେ ଛୁଆମାନେ ପାଠ୍ ପଢ଼ି ନି ପାରନ୍। ବେଲେ ନିଶ୍ଚିତ ଭାବରେ ଆଗାମୀ ଦିନ ଥି ଯେନ୍ ବଜେଟ୍ ହେବା, କାଲ୍ ମୁଇଁ ଯେନ୍ତା କହେଲି, ଶିକ୍ଷା ବଜେଟ୍ ଆଉ ସ୍ୱାସ୍ଥ୍ୟ ବଜେଟ୍ ଉପରେ ସରକାର ବେଶୀ ଧ୍ୟାନ ଦେବେ କାଏଁ? ଦେଖୁନ୍ ଦର୍ଶକ ବନ୍ଧୁ, ସରକାର ବଦଲିଛେ ନିଶ୍ଚିତ ଭାବରେ। 2 ଦିନ ତଲେ ସରକାର ଶପଥ ନେଇଛନ୍ ଆମର୍ ରାଜ୍ୟରେ, ସତ୍ କଥା ଏ। କିନ୍ତୁ ଆମର୍ ସାଧାରଣ ଲୋକର ଜୀବନ ଯାପନ ଶୈଳୀ ବଦଲିଛେ କାଏଁ? ଆପଣ ଦେଖୁନ୍, ପେପରରେ ବାହାରୁଛେ କିଛି ମାତ୍ରାରେ, ଆପଣ ଦେଖୁଛନ୍ ଯେ ସଦର ବ୍ଲକରେ ଗୁଟେ ଗାଁ, କାଣା ମାଲିଡିହି କି କାଣା ଗୁଟେ ଗାଁ, ମୁଇଁ ଆଜ୍ ପେପରରେ ପଢ଼ୁଥିଲି, ସେନେ ଗୁଟେ ପରିବାରର ଘର୍ ନିନ, ଜରି ତଲେ ରହୁଛନ୍ ନା ତାଙ୍କେ କୌଣସି ମାନେ ଇ ଯେନ୍ ଫୁଡ ସିକ୍ୟୁରିଟି ଆକ୍ଟରେ ଯୋଡ଼ା ଯାଇଛେ, ଯେନ୍ଟା କି ରାସନ କାର୍ଡରେ ଯୋଡ଼ା ଯାଇଛେ, ନା ତାଙ୍କେ କୌଣସି ଘର୍ ଦିଆଯାଇଛେ। ସେମାନେ ଦେଖୁନ୍ ଯେ ଇଏ ତଲେ ରହୁଛନ୍, ଜରି ଟାଙ୍ଗିକିରି ତାଙ୍କର ଘର୍ ଧସକି ଯାଇଛେ, ସେ ତଲେ ସେମାନେ ରହୁଛନ୍। ସେ ପ୍ରକାର ବାଲସଙ୍କରା ଅଞ୍ଚଳର ତଲସରା କନଷ୍ଟିଚୁଏନ୍ସିର ଗୁଟେ ଘଟଣା ବାହାରିଛେ ଯେ ସେନେ ଏଖେନ୍ ବି ଲୋକ୍ ପାଏନ୍ ଲାଗି ଡହଲ ବିକଲ ହଉଛନ୍। ଆଉ ଫଟୋ ସହିତ ବାହାରିଛେ ଯେ ସେମାନେ ମାନେ ଗରିଆ ବାଲ୍ଟିନ୍ ଧରିକିରି ମୁଡ଼େ ଟେକିକିରି ପାଏନ୍ ଲାଗି କିଲୋମିଟର ନୁ କିଲୋମିଟର ଯାଉଛନ୍ କହିକିରି। ଇଟା ହଉଛେ ବାସ୍ତବତା, ଇଟା ହଉଛେ ଆଜିର୍ ଚିତ୍ର। ଭାବୁନ୍, ଆମେ ଏତ୍କି ଡେଭଲପ୍ ହେଇଗଲା ବାଦ୍ ଏଖେନ୍ ଗତ ନିର୍ବାଚନ ଥି ବିଭିନ୍ନ ଦଲ୍, ବିଜେପି ହଉ କି ବିଜେଡି ହଉ, କେତେ ବାହା ବାହା ମାରଲେ, ଫିର୍ ଭି ଚିତ୍ର ବଦଲିଛେ କେଁ? ଆଜ୍ ଦେଖୁନ୍ ଯେନ୍ତାକେ ସେନ୍ତା। ଆପଣ ଦେଖୁନ୍, କାଁ ଯେ ଗୁଟେ ଲୋକ୍ ଘର୍ ବନେଇ ନି ପାରବାର୍, କାଁ ଯେ ଗୁଟେ ଗାଁର ଲୋକ୍ ମାନେ ପାଏନ୍ ଲାଗି ଡହଲ ବିକଲ ହଉଛନ୍, କାଁ ଯେ ତାଙ୍କର ଜୀବନ ଧାରଣ ଥି ଉନ୍ନତି ନି ଆସି? ନିଶ୍ଚିତ ଭାବରେ ଯଦି ନେତା, ମନ୍ତ୍ରୀ, ସରକାର କାମ କରିଥିତେ, ପ୍ରଶାସନ ତାର କାମ କରିଥିତା, ଇ ପ୍ରକାର ଚିତ୍ର ଦେଖିକେ ଯେ ନି ମିଲତା। ଦର୍ଶକ ବନ୍ଧୁ, ଯଦି ଆପଣମାନେ ଚାହୁଁଛନ୍ ଯେ ପରିବର୍ତ୍ତନ ଆସୁ, ନିହାତି ଭାବରେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ନିଶ୍ଚିତ ଭାବରେ କାଁ ଯେ ଯୁଡ଼ି ହେଇକିରି ରହୁନ୍ କହୁଛେଁ, ଏଖେନ୍ ଯେନ୍ ପ୍ରଶ୍ନ ପଚରାଉଛେଁ ମୁଇଁ, ଯେନ୍ତା କି ଜିଲ୍ଲାପାଳ ଏଥିର୍ ଲାଗି ନିହାତି ଭାବରେ ଉତ୍ତରଦାୟୀ ଆଏ, ନିଶ୍ଚିତ ଭାବରେ ସରକାର ଉତ୍ତରଦାୟୀ ଆଏ, ନିଶ୍ଚିତ ଭାବରେ ସ୍ଥାନୀୟ ଏମଏଲଏ ମାନେ ଦାୟୀ ଆତ୍। କିଏ କହବା ମୁଇଁ ନୂଆ ଭାବେ ଏମଏଲଏ ହେଇଥିଲି। ଭାଇ, ଜନପ୍ରତିନିଧି ତ ତୁମେ ଆଅ ନା, ଯେନ୍ତା କରି ହେଲେ ଏମଏଲଏ ଥାଅ କି ନି ଥାଅ, ୟା ଯେନ୍ମାନେ ଏମଏଲଏ ଥିଲେ, ଯେନ୍ମାନେ ଏମଏଲଏ ଅଛନ୍, ତାଙ୍କର ଏରିଆ ଲାଗି ଯଦି କାମ କରିଛନ୍ ବେଲେ ସଦର ବ୍ଲକ ଅଞ୍ଚଳ ଥି ଗୁଟେ ଲୋକର ପରିସ୍ଥିତି କାଁଜେ, ଗୁଟେ ପରିବାରର ପରିସ୍ଥିତି ହେନ୍ତା କାଁଜେ, ଆଉ ତଲସରା ଏରିଆ ଥି ଯେନ୍ ଗାଁ ଥି ପାଏନ୍ ପିଇକେ ଯେନ୍ ମିଲବାର ଆଏଜ୍ ପେପର ଥି ବାହାରିଛେ, ସେ ଗାଁର ପରିସ୍ଥିତି ହେନ୍ତା କାଁଜେ। ହେଥିର୍ ଲାଗି, ଏଥିର୍ ଲାଗି ଆପଣମାନେ କାଁଜେ ଜିଲ୍ଲାପାଳ କାଁଜେ ଇସ୍ତଫା ନି ଦେଇଦେବାର କଥା, କାଁଜେ କି ସେ ତାଙ୍କର କାମ କରବାର୍ ଥି ଫେଲ୍ ହେଲେ? କାଁଜେ ଆପଣଙ୍କର ଏମଏଲଏ, ତଲସରା ଏମଏଲଏ ଦୁଇ ଦୁଇ ଥର ଜିତିଛନ୍, ସେ କାଁଜେ ଇତାର୍ ଲାଗି କ୍ଷମା ମାଗବେ କାଁ କି ରିଜାଇନ୍ କରବେ କାଁ ଯେ ମୁଇଁ ଆମର୍ ଅଞ୍ଚଳ ଥି ପାଏନ୍ ବି ଦେଇ ନି ପାରବାର୍ କହିକିରି? ହୁଏତ ଆଗାମୀ ଦିନ ଥି ତଲସରାର ଏମଏଲଏ ମନ୍ତ୍ରୀ ବି ହେଇପାରନ୍, କିନ୍ତୁ ତାଙ୍କର ଅଞ୍ଚଳ ଥି 5 ବରଷ ବାଦ ଫେର୍ ଯଦି ପାଏନ୍ ନି ମିଲବାର୍, କାଁଜେ କି 5 ବରଷ ଆଗରୁ ସେ ଏମଏଲଏ ଥିଲେ, 5 ବରଷ କଣ୍ଟିନ୍ୟୁ କରିଛନ୍, ଆଜ୍ ବି ପାଏନ୍ ନି ମିଲବାର୍। ସଦର ବ୍ଲକ ଥି, ସୁନ୍ଦରଗଡ଼ ହେଡକ୍ୱାର୍ଟର ନୁ କିଛି କିଲୋମିଟର ଦୂରେ ଗୁଟେ ଲୋକର ଘର୍ ନିନ। ଭାବୁତ୍ ସେ ଲୋକକେ ମାନେ ଇ ଯେନ୍ ବାସଗୃହ ଯୋଜନା ବିଭିନ୍ନ ଚାଲିଛେ, ପ୍ରଧାନମନ୍ତ୍ରୀ ଯୋଜନା ଚାଲିଛେ, ଆପଣଙ୍କର ରାଜ୍ୟ ସରକାରର ଯୋଜନା ଚାଲିଥିଲା, ଫିର୍ ବି ଗୁଟେ ଗରିବ ଲୋକର ପରିବାର ଲାଗି ଘର୍ ଟିକେ ହେଇ ନାଇଁ ପାରଲା। ହୁଏତ ଏଖେନ୍ ସ୍ୱେଚ୍ଛାସେବୀ ଅନୁଷ୍ଠାନ ମାନେ ତାଙ୍କେ ଯାଇକିରି ଚାଉଲ ଡାଇଲ ଦଉଛନ୍, ସତ୍ କଥା ଏ, ଭଲ୍ କଥା ବି ଏ, କିନ୍ତୁ ସରକାର, କିନ୍ତୁ ପ୍ରଶାସନ, କିନ୍ତୁ ଯେନ୍ ଆପଣଙ୍କର ଯେନ୍ ରିପ୍ରେଜେଣ୍ଟେଟିଭ ମାନେ, ଜନପ୍ରତିନିଧି ମାନେ ଏତ୍କି ଦିନ କରୁଥିଲେ କାଁ? ଇଟା ଗୁଟେ ଏକ୍ଜାମ୍ପଲ୍ ଆଏ ଦର୍ଶକ ବନ୍ଧୁ, ଯେନ୍ ତଲସରାର ପରିସ୍ଥିତି ଆଉ ଯେନ୍ ଆପଣଙ୍କର ସଦର ବ୍ଲକ, ସେ ମାଲିଡିହି କି କେନ୍ ଗାଁ ଯେନ୍ ଅଛେ, ଆଜ୍ ପେପରରେ ଆପଣମାନେ ଭେରିଫାଏ କରି ପକାବେ, ସେନର ପରିସ୍ଥିତିଟା ଇଟା ଆଏ। ଆଗାମୀ 5 ବରଷ ବି ହେନ୍ତା ହେବା, କାଁଜେ କି ଆପଣମାନେ ଭୋଟ ଦେଇ ଦେଲା ବେଲେ ପଇସା ନେଇକିରି ଭୋଟ ଦେଇ ଦଉଛନ୍, କେତେବେଲେ କେନ୍ କଥାରେ ମାତିକିରି ଭୋଟ ଦେଇ ଦଉଛନ୍, କିଏ କେନ୍ ପାର୍ଟିକେ ଭୋଟ ଦେଇ ଦଉଛେ। ନିଶ୍ଚିତ ଭାବରେ ଭୋଟ ଦେବାଟା ନିଜର ବ୍ୟକ୍ତିଗତ ଅଧିକାର ଆଏ, କିନ୍ତୁ ଆମର ସୁନ୍ଦରଗଡ଼ ଲାଗି, ଆମର ମା ମାଏଟ୍ ଲାଗି ବି ଆମର କିଛି କର୍ତ୍ତବ୍ୟ ରହିଛେ କି ନି? ଏଜ୍ ଏ ହ୍ୟୁମାନ୍ ବିଇଙ୍ଗ ଆମର ସାଙ୍ଗେ ଯେନ୍ ଲୋକମାନେ ବସବାସ କରୁଛନ୍, ଆମର ଯେନ୍ ମାନବୀୟତା ଅଛେ, ଆମର ଲୋକମାନଙ୍କର ଲାଗି ଆମର କିଛି କରବାର କର୍ତ୍ତବ୍ୟ ଅଛେ କି ନି? କି ଏନ୍ତା ବରଷ ବାଦ ବରଷ ବିତି ଯାଉଥିବା, ଏମପି ଏମଏଲଏ ମାନଙ୍କର ପୁଞ୍ଜିଟା ବିସ୍ତାର ହଉଥିବା, ତାଙ୍କର ସମ୍ପତ୍ତି ବଢୁଥିବା, ଆଉ ଏଇନେ ଗରିବ ଲୋକ ଲାଗି ରହିକେ ଯେ ଘର୍ ନି ମିଲୁଥିବା, ଗରିବ ଲୋକ କିଲୋମିଟର କିଲୋମିଟର ଯାଇକିରି ପାଏନ୍ ବୁହିକିରି ଆନୁଥିବା ନିଜର ଘରର, ଘରେ ଛୁଆମାନକେ ପାଏନ୍ ପିଏଇକେ ଯେ ରନ୍ଧା ବଢ଼ା କରିକେ ଯେ। ଇ ପରିସ୍ଥିତି ଆଗାମୀ ଦିନ ଥି ବି ରହେବା କାଁ? କି ଏଖେନ୍ ବିଜେପି ସରକାର ଆଏଲା ବେଲେ ଆମର ରାଜ୍ୟରେ ଚେଞ୍ଜ ହେବା କାଁ? ନିହାତି ଭାବରେ ଇଟା ଗୁଟେ ବଡ଼ ପ୍ରଶ୍ନ ଆଏ। ନିହାତି ଭାବରେ ଇନ ଯେନ୍ ଜନପ୍ରତିନିଧି ମାନେ ଅଛନ୍, ତାଙ୍କର ଲାଗି ଗୁଟେ ଚ୍ୟାଲେଞ୍ଜ ଆଏ। ନିହାତି ଭାବରେ ଇନ ଯେନ୍ ଜିଲ୍ଲା ପ୍ରଶାସନ ଅଛନ୍, ଜିଲ୍ଲାର ମୁଖିଆ ଅଛନ୍, ମାନେ ଜିଲ୍ଲାପାଳ, ତାଙ୍କର ଲାଗି ବି ଗୁଟେ ଚ୍ୟାଲେଞ୍ଜ ଆଏ। କାଁଜେ ସେ ବିଗତ କିଛି ବରଷ ହେଲାନ ଆମର ଇନେ ଜିଲ୍ଲାର ମୁଖିଆ ହିସାବରେ ଅଛନ୍, କିନ୍ତୁ ହେଲେ ବି ଗୁଟେ ଗରିବ ଲୋକ ଲାଗି ଘର୍ ନିନ। ହେଲେ ବି ବାଲିଶଙ୍କରା ଏରିଆ ଥି ଲୋକ୍ ପିଇ କାଜେ ପାଏନ୍ ଥି ତଡ଼ପୁଛନ୍। ବାଲିଶଙ୍କରା ଏରିଆ କାଣା, ସୁନ୍ଦରଗଡ଼ ସାରାର ଚିତ୍ର ଦେଖବେ ହେଲେ ପ୍ରତିଦିନ ପେପରରେ ବାହାରୁଛେ। ହୁଏତ ଇଲେକ୍ସନ୍ ଆଗରୁ ନି ବାହାରଲା, ଆଉ ଜନପ୍ରତିନିଧି ମାନେ ଯେନ୍ମାନେ ଇଲେକ୍ସନରେ ଉଠିଥିଲେ ତାଙ୍କେ କ୍ୱେଶ୍ଚନ୍ କରା ନି ଗଲା, ସେତେବେଲେ ମିଡ଼ିଆ ଚୁପ୍ ରହିଗଲା। ହୁଏତ ଏଖେନ୍ ବାହାରୁଛେ, କିନ୍ତୁ କଥାଟା କେଭେ ଲୁଚି ନି ଯାଏ, ସତ୍ କଥା ସତ୍ ଆଏ। ହେଥିର୍ଲାଗି ଉତ୍ତରଦାୟୀ କିଏ? ଜିଲ୍ଲା ପ୍ରଶାସନ କି ଜିଲ୍ଲାପାଳ କି ଆପଣଙ୍କର ଏମଏଲଏ, ଏମପି କି ସରକାର, ରାଜ୍ୟ ସରକାର ହୁଅନ୍ତୁ କି କେନ୍ଦ୍ର ସରକାର, ଦାୟୀ କିଏ? କି ଆମେ ନିଜେ, ଆମର ନିଜର ଲୋକମାନେ, କି ଆମେ ନିଜେ ସଚେତନାର ନିଜର ଲାଗି ଅଭାବ ଅଛେ କେଁ, ଯେ ଆମେ ଆମର ହକ୍‌କେ ମାଗି ନି ପାରବାର୍? ଆମର ହକ୍ ମାରୁଛନ୍ ଦୁସରା ଲୋକ୍, ଆଉ ସେମାନେ ନିଜର ସମ୍ପତ୍ତି ବଢ଼ଉଛନ୍। ଭୁବନେଶ୍ୱର, କଟକ ଥି ସେଟା ସେମାନେ ରୋଡ ଘାଟ ବନୁଛେ, କିନ୍ତୁ ଆମର ଇନର ଲୋକ୍ ଭୁକେ ବନୁଛନ୍। ଭାବୁନ୍, ବିଭିନ୍ନ ସରକାରୀ ଦଲ୍, ସରି, ବିଭିନ୍ନ ରାଜନୈତିକ ଦଲ୍ ମାନକର୍ ପାର୍ଟି ଅଫିସ ଆପଣ ଦେଖବେ, ମାନେ ଆଲିଶାନ ବଙ୍ଗଲା, ଯେନ୍ଟା କି ରାଜମହଲ ବାଗିର ତିଆରି ହେଇଗଲା, କିନ୍ତୁ ଗୁଟେ ଗରିବ ଲୋକ୍ ରହିକେ ଯେ ଘର୍ ନି ପାଉଛେ, ଗୁଟେ ଗରିବ ଗାଁ ଥି ପିଇ କେ ଯେ ପାଏନ୍ ନି ପାଉଛନ୍। କେତେ ଦୁଃଖର କଥା ଏ ଦର୍ଶକ ବନ୍ଧୁ, ଚିନ୍ତା କରୁନ୍। ହେଥିର୍ଲାଗି ମୁଇଁ ବାରମ୍ବାର କହୁଥିଲି ଯେ ଆପଣମାନେ ଭାବି ଚିନ୍ତିକିରି ଭୋଟ ଦଉନ୍। ଦର୍ଶକ ବନ୍ଧୁ, ଯଦି ଆପଣମାନେ ଭାବି ଚିନ୍ତିକିରି ଭୋଟ ଦେଇଛନ୍, ହେଲେ ନିହାତି ଭାବରେ ଆଗାମୀ ଦିନ ଥି ତାର୍ ସମାଧାନ ହେବା। ଆଉ ଯଦି ସମାଧାନ ନି ହେବା, ହେଲେ ଆପଣ ଯାହାକେ ବି ଭୋଟ ଦେଇଛନ୍, ନିହାତି ଭାବରେ ଭୁଲ କରିଛନ୍ କହିକିରି ମୁଇଁ କହେବି। ଦର୍ଶକ ବନ୍ଧୁ, ମୋର୍ କାମ ହଉଛେ ହେନ୍ତା ନିରାଟ ସତ୍, ଯେନ୍ଟା କି ଆପଣକେ ବାଧୁ ଥାଇପାରେ, ପ୍ରଶାସନକେ ବାଧୁ ଥାଇପାରେ, କିନ୍ତୁ ବାସ୍ତବତାର ଚିତ୍ର ଆମର ସୁନ୍ଦରଗଡ଼ର ଇଟା ହିଁ ଆଏ। ମୁଇଁ ସତ୍ କଥାଟା ନେଇକରି ଆସି ନିର୍ଭୀକ ଭାବରେ, ନିରପେକ୍ଷ ଭାବରେ। ଆପଣମାନେ ଯଦି ଏନ୍ତା ସତ୍ କଥା ଜାନିକେ ଯେ ଚାହୁଁଛନ୍, ତାହେଲେ ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍। ମୋର୍ ଫେସବୁକ୍ ଭିଡ଼ିଓ ଗୁରାକେ ବି ସେୟାର କରୁନ୍, ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ହ୍ୱାଟ୍ସଆପ୍‌ରେ ସେୟାର କରୁନ୍ ଦର୍ଶକ ବନ୍ଧୁ। ଆଉ ଆପଣ ଯଦି ଚାହୁଁଛନ୍ ମତେ ସପୋର୍ଟ କରି କାଜେ, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ନିଜେ ଆଉ ଦୁସରା ଲୋକନୁ ସବସ୍କ୍ରାଇବ୍ କରୁନ୍। ଦର୍ଶକ ବନ୍ଧୁ, ଯିବାର ଆଗରୁ ଗୁଟେ କଥା କହେବି, ଆମେ ମିଳିମିଶିକିରି ପରିବର୍ତ୍ତନ ଆନି ପାରମା। ଆପଣ ଖାଲି ଚାହେଁବାର କଥା ଯେ ପରିବର୍ତ୍ତନ ହଉ କହିକିରି। ହେଥିର୍ ଲାଗି ଆମେ ଯଦି ସୁନ୍ଦରଗଡ଼ର ଉନ୍ନତି ଚାହୁଁଛୁଁ, ଆମେ ରାଜ୍ୟର ଉନ୍ନତି ଚାହୁଁଛୁଁ, ଆମର ଦେଶର ଉନ୍ନତି ଚାହୁଁଛୁଁ, ହେଲେ ନିଶ୍ଚିତ ଭାବରେ ଆମର ନିଜର ନିଜର ଭିତରେ ଏକତା ରହେବାର ନିହାତି ଜରୁରୀ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ। ଯିବାର ଆଗରୁ ଫେର୍ କହେବି, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।